ନମସ୍କାର। ଫୁଲକୋବି ତରକାରୀ ତ ବହୁତ ପ୍ରକାର ଖାଉଛନ୍, ହେଲେ ଥରେ ଏନ୍ତା କରି ରାନ୍ଧି ଦେଖୁନ୍, ଯେନ୍ଟା କି ଆମେ ପୁରୀ, ପରେଟା, ରୁଟି, ଭାତେ, ତାପରେ ନାନ୍ ସଙ୍ଗେ ବି ଖେଇ ହେବା। ଏନ୍ତା କରି ଯଦି ଆମେ ରାନ୍ଧମା ବେଲେ, ସବୁବେଳେ ତ ମସଲା ଦିଆଟା ତରକାରୀ କି ତାପରେ ସାଧା ବି ରାନ୍ଧୁଛନ୍ କି ଆରୁ କେତେ ପ୍ରକାର ବି ରାନ୍ଧୁଛନ୍। ଏନ୍ତା କରି ଥରେ ଯଦି ରାନ୍ଧି ଦେଖମା ବେଲେ ପୁରାପୁରି ବଢ଼ିଆ ଲାଗ୍ବା। ହୋଟେଲର ଢାବାରଟା ମାନେ ଯେନ୍ ଖାଏସୁଁ ଯେ ତରକାରୀ ମାନେ, ହେନ୍ତା ବି ଲାଗ୍ବା। ପନିର ତରକାରୀ ବି ପୁରା ଫିକା ପଡ଼ିଯିବା ଯଦି ଆମେ ଫୁଲକୋବି ତରକାରୀକେ ଏନ୍ତା କରି ରାନ୍ଧମା ବେଲେ। କମ୍ ମସଲାରେ ବି ଆମର ପୁରାପୁରି ବହଲିଆ ତରକାରୀ ହେଇପାରବା। ଏନ୍ତା କରି ରାନ୍ଧଲେ କମ୍ ମସଲା, କମ୍ ତେଲରେ କେନ୍ତା କରି ବନି ପାରବା, ଏନ୍ତା କରି ଆମେ ରାନ୍ଧି ଦେଖମା ଆର୍ ଖେଇ ଦେଖମା। ଛୁଆ ପିଲା ବି ଆରାମସେ ଖେଇ ପାରବେ, ବଡ଼ ଲୋକ୍ ବି ଆମେ ଆରାମସେ ଖେଇ ପାରମା, ଯଦି ଏନ୍ତା କରି ରାନ୍ଧମା ବେଲେ। ସବୁବେଲେ ତ ଫୁଲକୋବି ତରକାରୀ କେତେ ପ୍ରକାର ବନଉଛୁଁ, ହେଲେ ଥରେ ଆସୁନ୍ ଆମେ ଏନ୍ତା କରି ରାନ୍ଧି ଦେଖମା। ମୁଇଁ ଏଟା ନେଇଛେଁ ଫୁଲକୋବି ଆଉ ମଟର ଚନା। ଏଟା ଆଗରୁ ଫୁଲକୋବି ଆରୁ ମଟର ଚନାକେ ବାହାର କରିଦେଇଥିନ, ଫୁଲକୋବିକେ ମୁଇଁ କାଟି ଦେଇଥିନ। ବୋଇଲେ ଟିକେ ବେଲ୍ ଲାଗ୍ସି ମଟର ଚନା ଟିକେ ହିଟାବା ଲାଗି ବୋଇଲେ, ହେଥିଲାଗି ମୁଇଁ ଆଗରୁ ବାହାର କରିଦେଇଥିନି। ତାପରେ ଏଟା ମୁଇଁ ପାତଲଘଣ୍ଟା ଦୁଇଟା ନେଇଛେଁ, ଏଟାକେ କାଟି ଦଉଛେଁ। ଯଦି ଆଗରୁ କାଟିକି ରଖିଥିବେ ବୋଇଲେ ବି ଜଲ୍ଦି ବି ରାନ୍ଧି ପାରବେ। ତାପରେ ଏଟା ମୁଇଁ ତାୱା ଏଟା ଗୁଟେ ମଡ଼ାଲି, ଆର୍ ପହିଲା ପାତଲଘଣ୍ଟାକେ ମୁଇଁ ଭାଜି ଦଉଛେଁ। ଆର୍ ଏଟା ନେଇଛେଁ ଲେସୁନ୍ 10-12 କଲି ବାଇ ହେବା, ଆର୍ ଅଦା ଟିକେ ବାଇ ହେବା। ଯାହାର ପସନ୍ଦ ହିସାବେ ଲେସୁନ୍ ଯଦି ଖାଇବେ ବୋଇଲେ ଲଗାବେ। ତାପରେ କାଜୁ ନେଇଛେଁ ଏଟା 8-10ଟା ବାଇ ହେବା। ଯାହାର ପାଖେ ଯଦି କାଜୁ ନି ଥିବା ବୋଇଲେ ମୁଗଫୁଲି ମଞ୍ଜି କି ମଗଜ ମଞ୍ଜି କି ନାହେଲେ ମୁଗଫୁଲି ବିହନ ବି ଦେଇପାରବେ। ତାପରେ ଉଇଲ୍ ଫାଲେ ମୁଇଁ ନେଇଛେଁ, ଦେଇଦେଲି ଆର୍ ଟିକେ ଭାଜିଦେନି। ଟିକେ ଭଜା ହେଇ ସାରିଲା ପରେ ଫେର୍ ପାରେ ଏଟା ମୁଇଁ ପାଏନ୍ ଟିକେ ଦେଇଦେନି ଆର୍ ଢାକିଦେଲି। ତାପରେ ଆମେ 3-4 ମିନିଟ୍ ତକ୍ ଟିକେ ସିଝବାର୍ ଲାଗି ଦେମା, ଯେନ୍ତା କି ଆମର କାଜୁ ବି ପୁରା ବୁତରି ଗଲା ବି ହେଇଯିବା ଆରୁ ବାଟଲେ ପୁରା ଚିକନ ହେବା। ତାପରେ ଏଟା ମୁଇଁ ଗ୍ୟାସ୍କେ ବନ୍ଦ କରିଦେଲି, ଏଟାକେ ଉତରେଇ ଦେନି। ଆର୍ ଗୁଟେ କଢ଼େଇ ଗୁଟେ ଫେର୍ ପାରେ ଏଟା ମୁଇଁ ମଡ଼ାଲି। ତାପରେ ଏଟା ରାନ୍ଧବାର୍ ଲାଗି ଏଟା ମୁଇଁ ନେଇଛେଁ ସୋରଷୋ ତେଲ୍ ଦେଇ ଦଉଛେଁ ଟିକେ। ସୋରଷୋ ତେଲ୍ ଗରମ ହେଇ ସାରିଲା ପରେ ଏଟା ମୁଇଁ ନେଇଛେଁ ସୋରଷୋ ଟିକେ ଫୁଟେଇଦେଲି ଆର୍ ଜିରା ଟିକେ ଫୁଟେଇଦେଲି। ଆର୍ ଫୁଟିଗଲା ପରେ ଏଟା ମୁଇଁ ଯେନ୍ ଫାଲେ ଉଇଲ୍ ଫେର୍ ବାହାରେ ରଖିଥିଲି, ଏଟାକେ ଦେଇ ଦଉଛେଁ। ଏଟାକେ ଆମେ ଟିକେ ଲାଲ୍ କରି ଭାଜ୍ମା। ଫୁଲକୋବି ତରକାରୀ ତ କେତେ ପ୍ରକାର ରାନ୍ଧୁଛନ୍, ହେଲେ ଥରେ ଏନ୍ତା କରି ଯଦି ରାନ୍ଧି ଦେଖମା ବୋଇଲେ ପୁରାପୁରି କମ୍ ମସଲାରେ ବି ଆମର୍ ତରକାରୀ ପୁରା ବଢ଼ିଆ ଲାଗ୍ବା। ତାପରେ ଟିକେ ଉଇଲ୍ ଭଜା ହେଇ ସାରିଲା ପରେ ଏଟା ଯେନ୍ ଫୁଲକୋବିକେ ଆର୍ ଏଟା ମଟର ଚନାକେ ଦେଇଦେମା। ଫୁଲକୋବିକେ ମଟର ଚନାକେ ସିଝେଇ କରି ବି ଦେଇ ପାରବେ, ହେଲେ ଏଟା ଏକା ସାଙ୍ଗେ ଆମେ ଯଦି ବନାମା ବୋଇଲେ ବି ଆମର ତେଲରେ ବି ସିଝିଲେ ବି ପୁରା ବଢ଼ିଆ ଲାଗ୍ବା। ତାପରେ ଲାଗ୍ବାର ବାଇ ନୁନ୍ ଟିକେ ମୁଇଁ ଦେଇଦେଲି। ନହେଲେ ଯେନ୍ ଯଦି ଚାହିଁବେ ବୋଇଲେ ସିଝେଇ କରି ବି ରାନ୍ଧି ପାରବେ, ଆର୍ ଟିକେ ଭଲ୍ ହେବା, ଜଲ୍ଦି ବି ହେଇପାରବା। ହେଲେ ଆମେ ତେଲରେ ଟିକେ ଯଦି ଭାଜି କରି ଆମେ ରାନ୍ଧମା ବୋଇଲେ ତାର୍ ଗୁଟେ ଅଲଗା ଟେଷ୍ଟ ଆସ୍ବା। ତାପରେ ଏଟାକେ ମୁଇଁ ଢକନ୍ ଢାବି ଦେନି, ଗ୍ୟାସ୍କେ ଟିକେ ମିଡ଼ିୟମ୍ କରିକି 4-5 ମିନିଟ୍ ହେବାର୍ ଦେନି। ତାପରେ ଏଟା ଥଣ୍ଡା ହେଇ ସାରିଲା ପରେ ଏଟାକେ ମୁଇଁ ବାଟି ଆନମା। ତାପରେ ଇନୁ ମୁଇଁ ଇଲାଚି ଦୁଇଟା ବି ଦେଇଦେମି। ଇଲାଚି ଟିକେ ଦେଇଦେମା ବୋଇଲେ ବାସ୍ନା ଟିକେ ବଢ଼ିଆ ଆସ୍ବା। ଦୁଇଟା ବି ନେଇଛେଁ ନ, ଦୁଇ ତିନିଟା ଦେଇଦେବେ। ଆର୍ ତାପରେ ଏଟାକେ ପୁରା ଆମେ ଚିକନ କରି ବାଟି ଆନମା। ତାପରେ ଏଟା ମୁଇଁ ଫେର୍ ପାରେ ମଝିରେ ଟିକେ ଘାଣ୍ଟି ଘୁଣ୍ଟା ଦଉଥିଲି। ଟିକେ କୋବି ବି ପୁରା ସିଝିଗଲା ବି ହେଇଯାଉଛେ ନ। ପୁରା ବି ଆମେ ପୁରା ନି ସିଝାମା, ଟିକେ ଟିକେ ରଖିଥିମା, ଯେନ୍ତା କି 80% ସିଝଲା ବି ହେବା। ତାପରେ ଇନ ମୁଇଁ ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇଦେନି, ବୋଇଲେ ହଲ୍ଦି ଟିକେ ଯଦି ଆମେ ପଛେ ଦେମା ବୋଇଲେ ଟିକେ ଜଲ୍ଦି ସିଝି ପାରସି। ତାପରେ ଏଟା ମୁଇଁ ଜିରା ଧନିଆ ପାଉଡର ଟିକେ ବି ଦେଇଦେନି, ଆର୍ ମିର୍ଚା ଗୁଣ୍ଡ ଟିକେ ବାଇ ଦେଇ ଦଉଛେଁ। ଯଦି ଛୁଆମାନେ ଖାଇବେ ବୋଇଲେ ନାଇଁ ଲଗାବେ, ନିଜର ପସନ୍ଦ ହିସାବେ ଯଦି ଲଗାବେ। ତାପରେ ଏନ୍ତା ଟିକେ ଆମେ ସୁଖା ଭାଜି ଦେମା ବୋଇଲେ ମସଲା ବି ଆମର ଭଜା ହେଇଗଲା ବି ହେଇଯିବା, ଆରୁ ବାସ୍ନା ବି ନି ଆସେନ। ତାପରେ ଟିକେ ଭଜା ହେଇ ସାରିଲା ପରେ ଏଟା ଯେନ୍ ଆମେ ବାଟିକରି ଆନିଥିନୁ, ଏଟାକେ ମସଲାକେ ଦେଇଦେମା। ତାପରେ ଫେର୍ ପାଏନ୍ ଟିକେ ଦେଇଦେନି, କପ୍କେ ଧୋଇକରି ଆର୍ ଦେଇ ଦଉଛେଁ। ତାପରେ ଆମେ ଗ୍ୟାସ୍କେ ଟିକେ ହେତ୍କେ ବଢ଼େଇଦେମା ଟିକେ, ଆର୍ ଏଟାକେ ଆମେ ଟିକେ ଭଜା କର୍ମା, ଯେନ୍ତା କି ମସଲା ପୁରା ଆମର ଭଜା ହେଇଗଲା ବି ହେଇଯିବା। ଯେନ୍ ଯଦି ଚାହିଁବେ ବୋଇଲେ ଅଲଗେ ବି ଭାଜି କରି ବି ଲଗେଇ ପାରବେ, ହେଲେ ଏଇଟା ଆମେ ଯଦି ଏନ୍ତା କରି ଭାଜ୍ମା ବୋଇଲେ ପୁରା କୁବିରେ ବି ଆମର ଭେଦି କରି ହେବା ମସଲା। ଆର୍ ଏଇଟା ଆମେ ଯେନ୍ ଭାଜିଛୁନ, ଆମେ ବେଶୀ ବି ଭଜା କରବା ବି ନି ପଡ଼େନ ବୋଇଲେ ଆମେ ଯେନ୍ ପାତଲଘଣ୍ଟା ଆର୍ ଉଇଲ୍କେ ଯେନ୍ ଭାଜିଥିନୁ, ହେଟାକେ ବି ବେଶୀ ନି ଭାଜିଲେ ବି ଚଲବା। ହେଲେ ଏଥି ଯଦି ଆମେ ଏନ୍ତା ଭାଜି ଭାଜି କରି ରାନ୍ଧମା ବୋଇଲେ, ପୁରା ଖଡି କରି ଯଦି ଭାଜ୍ମା ବୋଇଲେ ପୁରା ଏଥିର୍ ଗୁଟେ ଅଲଗା ସ୍ୱାଦ୍ ଲାଗ୍ବା। ତାପରେ ଏଟାକେ ଆମେ ପୁରା ଶୁଖା ହେବାର୍ ତକ୍ ଭାଜ୍ମା, ଯେନ୍ତା କି ପୁରା ତେଲ୍ ଛାଡ଼ିଗଲା ହେଇଯିବା, କରେଇରେ ଟିକେ ଟିକେ ଲଟକିଲା ଭଲିଆ ହେବା। ଆଉ ତାପରେ ଭଜା ହେଇ ସାରିଲା ପରେ ଟିକେ ଟିକେ ଛାଡ଼ି ତେଲ୍ ଯିବା, ତା ଶୁଖା ହେବାର୍ ତକ୍ ଆମେ ଭାଜିଦେମା କି ବଏଲେ ପୁରା ବଢ଼ିଆ ଲାଗ୍ବା। ଯେନ୍ ଯଦି ଏନ୍ତା ବି ଶୁଖା ଖାଇବେ ବଏଲେ ବି ପୁରା ବଢ଼ିଆ ଲାଗ୍ବା। ତାପରେ ଏଇଟା ମୁଇଁ ପାଏନ୍ ଟିକେ ଗରମଟା ଦେଇ ଦଉଛେଁ, ଉଷୁମଟା। ବେଶୀ ଆମେ ପୁରା ବହଲିଆ ବି ନି କର୍ମା କି ପୁରା ଶୁଖା ବି ନି କର୍ମା। ଏଇଟା ଆମେ ଏନ୍ତା ଯଦି ରାନ୍ଧମା ବଏଲେ ନାନ୍ ସଙ୍ଗେ ବି ଖାଇ ପାର୍ମା, ରୁଟି ପୁରୀରେ ବି ଖାଇ ପାର୍ମା, ଭାତେ ବି ଖାଇ ପାର୍ମା। ଆମେ ମଟର ଚନା ଏଛେନ୍ ତ ବି ମିଲୁଛେ ପୁରା ତାଜା ତାଜାଟା ବଏଲେ ଫୁଲକୋବି ମଟର ଚନାକେ ଏନ୍ତା କରି ରାନ୍ଧି ଦେଖବେ, ପୁରାପୁରି ବଢ଼ିଆ ଲାଗ୍ବା। ତାପରେ ମତେ ଟିକେ ବେଶୀ ବହଲିଆ ଲାଗେ, ଫେର୍ ପାନି ଦେଇ ଦଉଛେଁ। ଆର୍ ଗ୍ୟାସ୍କେ ଟିକେ ଆମେ ସ୍ଲୋ କରିଦେଇଥିମା, ଆରୁ ଟିକେ 2-3 ମିନିଟ୍ ତକ୍ ଟିକେ ଫୁଟବାର୍ ଲାଗି ଦେମା। ସବୁ ତ ସିଝି ଯାଇଛେ ନ, କୁବି ମଟର ଚନା ବି ଆମର, ଆର୍ ବେଶୀ ଢବକିବାର୍ ନି ପଡ଼େନ। ତାପରେ ଏଇଟା ମୁଇଁ କସୁରୀ ମେଥି ଟିକେ ଦେଇ ଦଉଛେଁ। ଯାହାର ପାଖେ ଯଦି ଥିବା ବଏଲେ ଲଗାବେ, ନାଇଁ ନାଇଁ। ତାପରେ ଏଇଟା ମୁଇଁ ଚିକେନ୍ ମସଲା ଥିଲା ମୋର୍ ପାଖେ, ଦେଇ ଦଉଛେଁ। ଯାହାର ପସନ୍ଦ ହିସାବେ ଯେନ୍ ମସଲା ଗୁଣ୍ଡ ବି ଦେଇପାରବେ। ବେଶୀ ନି, ଅଧା ଚାମଚ ପାଖାପାଖି ବି ଦେମା ଆମେ। ବେଶୀ ଦେଲେ ବି ମସଲା ଗୁଣ୍ଡ ମାନେ ବାସ୍ନା ଦେସି। ଦେଖୁନ୍ କେନ୍ତା କମ୍ ମସଲାରେ କେନ୍ତା ପୁରା ଆମର ବହଲିଆ ପୁରା ଗାଢ଼ା ହେଇଯାଇଛେ ଆମର ତରକାରୀ। ସବୁବେଳେ ତ ଫୁଲକୋବିକେ ବି କେତେ ପ୍ରକାର ରାନ୍ଧୁଛନ୍, ଖାଉଛନ୍ କି ଭାଜୁଛନ୍, ତରକାରୀ ବନଉଛନ୍। ହେଲେ ଥରେ ଏନ୍ତା କରି ଯଦି ରାନ୍ଧି ଦେଖୁନ୍, ପୁରାପୁରି ଆମର ଢାବା ଷ୍ଟାଇଲ୍ ବାଗି ଲାଗ୍ବା। ଆରୁ ଆମେ ଆରାମସେ ଯଦି ନାନ୍ରେ ବନେଇ କରି ବି, ଯେନ୍ ମାନେ ଯଦି ପନିର୍ ତରକାରୀ ପସନ୍ଦ ନି କରନ୍ ବଏଲେ, ଏନ୍ତା କରି ରାନ୍ଧି ଦେଖିରି ଖେଇ ଦେଖିବେ, କେନ୍ତା ପୁରାପୁରି ବଢ଼ିଆ ଲାଗ୍ବା ନାନ୍ ସଙ୍ଗେ ଖାଇଲେ। ଏନ୍ତା କରି ରାନ୍ଧମା ଆରୁ ଆମେ ଗରମା ଗରମ ରୁଟି ପୁରୀ କି ନାନ୍ ସଙ୍ଗେ ଖାଏମା ବଏଲେ ପୁରାପୁରି ବଢ଼ିଆ ଲାଗ୍ବା। ଯେନ୍ ମାନେ ଯଦି ମୋର୍ ଭିଡ଼ିଓକେ ଯଦି ଲାଷ୍ଟ ତକ୍ ଦେଖିଛନ୍ ବଏଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ। ତାପରେ ମୁଇଁ ଜାନମି ଯେ ମୋର୍ ଭିଡ଼ିଓକେ ଭଲ୍ ଲାଗୁଛେ ଆର୍ ପସନ୍ଦ ବି କରୁଛନ୍। ମୋର୍ ମେହନତ କଲାଟା ବି ମତେ ଖୁସି ଲାଗ୍ବା। ପ୍ଲିଜ୍ କମେଣ୍ଟ ଗୁଟେ କରବେ। ଏନ୍ତା କରି ରାନ୍ଧି ଦେଖିବେ ଆରୁ ପ୍ଲିଜ୍ କମେଣ୍ଟ ଗୁଟେ କରବେ। ସବକେ ମୋର୍ ଜୁହାର। ଜୟ ଜଗନ୍ନାଥ।